ସମସ୍ତେ ତ ପାଇଲେ ପିଏମ୍ କିଷାନ 2000-2000 ଟଙ୍କା, ଆର୍ କାଲିର୍ ସୁଭଦ୍ରା ଟଙ୍କା ବି 5000-5000 ଟଙ୍କା ସମସ୍ତେ ପାଇଲେ ଆଜ୍ଞା, ବୁଝଲେ କି ନି? ଆର୍ ଗୁଟେ କିସ୍ତି ରହେଲା, ସେଟା କାଁ କିସ୍ତି? ସିଏମ୍ କିଷାନ। ସିଏମ୍ କିଷାନଟା କେବେ ପଡ଼ବା, ସେ ତାରିଖ ଆଜି କହେମି ଇ ଭିଡିଓରେ। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଅଗଷ୍ଟ 2 ତାରିଖରେ ଆପଣମାନକେ ପିଏମ୍ କିଷାନ ଟଙ୍କା 2000-2000 ଟଙ୍କା ସମସ୍ତେ ପାଇଛନ୍ ଅଗଷ୍ଟ 2ରେ। ଆର୍ ସେନୁ ପଲେଇଗଲା ଯେ, କାଲିର୍ ସୁଭଦ୍ରା ଟଙ୍କା ପାଇଛନ୍ ସମସ୍ତେ ଅଗଷ୍ଟ 9 ତାରିଖରେ, ରାଖୀ ପୂର୍ଣ୍ଣିମା ଦିନେ କାଲି ସମସ୍ତେ 5000 ଟଙ୍କା ସୁଭଦ୍ରା ଯୋଜନା ମାନେ ପାଇଛନ୍ ଆଜ୍ଞା, ବୁଝଲେ କି ନି? ଆର୍ ସିଏମ୍ କିଷାନ ଟଙ୍କା ହଉଛେ ଆପଣମାନେ 28 ତାରିଖ, ଅଗଷ୍ଟ 28ରେ, ଅଗଷ୍ଟ 28ରେ ଆପଣମାନେ ସମସ୍ତେ ପାଇବେ ସିଏମ୍ କିଷାନ ଟଙ୍କା। ଯେତେ ବି ଚାଷୀମାନେ ଅଛନ୍, ସମସ୍ତେ 2000-2000 ଟଙ୍କା ସିଏମ୍ କିଷାନ ଅଗଷ୍ଟ 28 ତାରିଖରେ ଆମର୍ ନୂଆଖାଇ ଦିନେ ଆପଣମାନେ ସିଏମ୍ କିଷାନ ଟଙ୍କା ପାଇବେ ଆଜ୍ଞା, ବୁଝଲେ କି ନି? ସିଏମ୍ କିଷାନ ଟଙ୍କା ପାଇବାର ଆଗରୁ ଆପଣମାନେ ଯଦି ବି ଇ ଜିନିଷ୍ ମାନେ ନେଇ କରବାର୍ ବେଲେ ଆପଣମାନେ ସିଏମ୍ କିଷାନ ଟଙ୍କା ପାଇ ନି ପାରନ୍ ଆଜ୍ଞା, ବୁଝଲେ କି ନି? ସେ ଜିନିଷ୍ ମାନେ କାଣା, ଏବେ ଗୁଟେ ଗୁଟେ କରି ଆପଣମାନେ ଶୁନିଥିବେ ବେଲେ ସିଏମ୍ କିଷାନ ପାଇଲା ବେଲକେ ଅସୁବିଧା ନି ହୁଏନ ଆଜ୍ଞା, ବୁଝଲେ କି ନି? ନି ହେଲେ କଥାରେ ନି ଅଛେ କେଁ, ହାତରୁ ଗଲା ଖସି ଆର୍ କାନ୍ ଧରି ତା ବସିନି ବସନ୍ କେ, ସେ ଭଳିଆ କଥା। ଇ କଥା ମାନେ ଏବେଠାନୁ ଗୁଟେ ଗୁଟେ ଶୁନିଥିବେ ଆପଣମାନେ ବେଲେ ତା ସାଡ଼େ କରିପାରବେ। ଦେଖୁନ୍ ଆଜ୍ଞା, ପହେଲାଟା ହଉଛେ ଆପଣଙ୍କର ଆଧାର କାର୍ଡରେ, ସରି, ଆପଣଙ୍କର ବ୍ୟାଙ୍କ ଖାତାରେ ଆଧାର ଲିଙ୍କଟା ଥିବାର ଜରୁରୀ ଆଜ୍ଞା, ବୁଝଲେ କି ନି? ଏ ଆଧାର ଲିଙ୍କଟା ନେଇ ଥିବା ବେଲେ ଆପଣମାନେ କେନ୍ସି ସରକାରୀ ପଇସା ପାଇ ନି ପାରନ୍। ସେଥିର୍ଲାଗି ଆପଣଙ୍କର ଆଧାର କାର୍ଡ, ବ୍ୟାଙ୍କ ଖାତାରେ ଆଧାର ଲିଙ୍କଟା ଯେନ୍ତା ହେଲେ ବି କରିଥିବାର ଅଛି। ସେଟା କାଣା ବସନ୍, ଆମର୍ ଡିବିଟି ଆକ୍ଟିଭ୍। ଡିବିଟି ଆକ୍ଟିଭ୍ ଆପଣମାନେ କରିଥିବେ ବେଲେ, କେନ୍ସି ସରକାରୀ ପଇସା ବି ହଉ, ଆପଣମାନେ ପାଇଲା ବେଲକେ ଅସୁବିଧା ନାଇଁ ହୁଏନ। ସେନୁ ପଲେଇଗଲା ଯେ ସେକେଣ୍ଡ ହଉଛେ ଆପଣମାନଙ୍କର ସିଏମ୍ କିଷାନଟା ଇ-କେୱାଇସି ମାଗୁଛେ କେଁ ଟିକେ ଚେକ୍ କରୁନ୍ ଆଜ୍ଞା ନିଜର ମୋବାଇଲରେ, ବୁଝଲେ କି ନି? ଆପଣମାନେ ସିଏମ୍ କିଷାନ ପୋର୍ଟାଲକେ ଯାଇକରି, ଆଧାର ନମ୍ବର ଦେଇକରି ଚେକ୍ କରିପାରବେ, କାଣା କାଣା ଭେରିଫାଏ ହେଇଛେ, କାଣା କାଣା ଭେରିଫାଏ ନି ହେବା ଯେ। ଆପଣମାନେ ଠିକ୍ ସେ ଚେକ୍ କଲେ ବେଲେ ଆପଣମାନେ ପାଇଲା ବେଲକେ ଅସୁବିଧା ନି ହୁଏନ ଆଜ୍ଞା, ବୁଝଲେ କି ନି? ଏବେଠାନୁ ଇ-କେୱାଇସି ମାଗୁଛେ ବେଲେ, ଆପଣଙ୍କରଟା ଇ-କେୱାଇସି ମାଗୁଛେ ବେଲେ କେନ୍ସି ସିଏସସି ସେଣ୍ଟର ଗୁଟେକେ ଯାଉନ୍, ଆର୍ ଆପଣମାନେ ଇ-କେୱାଇସିଟା କରି ଦେଇଥୁନ୍ ଆଜ୍ଞା, ବୁଝଲେ କି ନି? ଆପଣମାନେ ଇ-କେୱାଇସିଟା ନାଇଁ କରିଥିବେ ବେଲେ ଆପଣମାନେ ସିଏମ୍ କିଷାନ ଟଙ୍କା ମାନେ ପାଇ ନି ପାରନ୍। ଇ-କେୱାଇସି କରବାଟା ଜରୁରୀ ଆଏ। ତାପରେ ସେନୁ ପଲେଇଗଲା ଯେ ଫାର୍ମର ରେଜିଷ୍ଟ୍ରେସନ୍। ଇ ଫାର୍ମର ରେଜିଷ୍ଟ୍ରେସନ୍ ମାନେ ଆପଣମାନେ ସମସ୍ତେ କରୁନ୍ ଆଜ୍ଞା, ବୁଝଲେ କି ନି? ଯେନ୍ମାନେ ବି ଫାର୍ମର ରେଜିଷ୍ଟ୍ରେସନ୍ ନାଇଁ ହେବାର୍, ଆପଣମାନକେ ପଇସା ପାଇଲା ବେଲକେ ପ୍ରୋବ୍ଲେମ୍ ହେଇପାରେ। ଆପଣମାନେ ସେଥିର୍ ଲାଗି ଫାର୍ମର ରେଜିଷ୍ଟ୍ରେସନ୍ ନିହାତି କରୁନ୍, ଆର୍ ଆପଣମାନଙ୍କର ଇ-କେୱାଇସି ମାଗୁଛେ ବେଲେ ଇ-କେୱାଇସିଟା ବି ଆପଣମାନେ କରୁନ୍ ଆଜ୍ଞା, ବୁଝଲେ କି ନି? ଇ-କେୱାଇସିଟା ମାନେ ଆପଣମାନେ କରିଥିବେ ବେଲେ ପଇସା ପାଇଲା ବେଲକେ ଅସୁବିଧା ନାଇଁ ହୁଏନ। ଆପଣଙ୍କର ଆର୍ ବ୍ୟାଙ୍କ ଖାତାକେ ସାଙ୍ଗେ ସାଙ୍ଗେ ଯେବେ ସିଏମ୍ କିଷାନଟା ପଡ଼ବା, ସେଦିନେ ଆପଣଙ୍କର ବ୍ୟାଙ୍କ ଖାତାକେ ପଲେଇ ଆଇବା ଆଜ୍ଞା, ବୁଝଲେ କି ନି? ଆପଣମାନେ ସିଏମ୍ କିଷାନ ଟଙ୍କା ନୂଆଖାଇ 28ରେ ପାଇବେ ବୋଲି କହିଛେଁ। ଆପଣମାନେ ନୂଆଖାଇ 28ରେ ଏକା ସିଏମ୍ କିଷାନ ଟଙ୍କା 2000 ଟଙ୍କା ଆପଣମାନେ ସମସ୍ତେ ପାଇବେ ଆଜ୍ଞା। ଯେତେ ଲୋକ୍ ଏଲିଜିବୁଲ୍ ଅଛନ୍, ସେମାନେ ସମସ୍ତେ 2000 ଟଙ୍କା ନୂଆଖାଇରେ, ଆପଣମାନେ ନୂଆଖାଇ ଅଗଷ୍ଟ 28ରେ ସମସ୍ତେ 2000-2000 ଟଙ୍କା ପାଇବେ ଆଜ୍ଞା, ବୁଝଲେ କି ନି? ଇ କଥାଟା ମନେ ରଖିଥୁନ୍, ଅଗଷ୍ଟ 28ରେ ଆପଣମାନେ ସିଏମ୍ କିଷାନଟା 2000-2000 ଟଙ୍କା ସମସ୍ତେ ପାଇବେ। ସେ ଅଗଷ୍ଟ 2ରେ ପିଏମ୍ କିଷାନ ଗଲା, ଅଗଷ୍ଟ 9ରେ ସୁଭଦ୍ରା ଟଙ୍କା ଗଲା, ଆର୍ ଅଗଷ୍ଟ 28ରେ ସିଏମ୍ କିଷାନ ଟଙ୍କା ଆଜ୍ଞା, ବୁଝଲେ କି ନି? ଆର୍ ଗୁଟେ ଖୁସି ଖବରଟା ଅଛେ ସୁଭଦ୍ରା ମା ମାନଙ୍କର୍ ଲାଗି। ସୁଭଦ୍ରା ମା ମାନେ ଯେନ୍ ମାନେ ବି ନୂଆ ଲୋକ୍ ଅଛନ୍, ସେ ଲୋକ୍ ଆବେଦନ କରିପାରବେ। ଷ୍ଟାର୍ଟ ହେଲାନ ଆବେଦନ, ଜଲ୍ଦି ଯାଉନ୍ ଆରୁ ସୁଭଦ୍ରା ଯୋଜନା ଆବେଦନ କରୁନ୍, ଯେନ୍ ମାନେ ନୂଆ ନୂଆ ଅଛନ୍ ଆଜ୍ଞା, ବୁଝଲେ କି ନି? ତ ଭିଡିଓଟା ଏତେ ଥିଲା। ଭିଡିଓ ଭଲ୍ ଲାଗଲା ବେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଧନ୍ୟବାଦ।